ଆଏଜ୍ ହେଉଛେ ଆନ୍ତର୍ଜାତୀୟ ଯୋଗ ଦିବସ। ଆଜିର୍ ଦିନରେ ସବୁ ଜାଗାରେ ବିଭିନ୍ନ କାର୍ଯ୍ୟକ୍ରମ ହଉଛେ, ଯୋଗ ଦେଖଉଛନ୍। ତ ଏନ୍ତା ସମୟ ଥି ଆମେ ଜଣେକୁ ପାଇଛୁଁ, ଯେ ହଉଛନ୍ ଓଏସଏପି ପୋଲିସର ହାବିଲଦାର ସତ୍ୟନାରାୟଣ ସାହୁ। ଆଜି ରିଜର୍ଭ ପଡ଼ିଆରେ ସେ ସମସ୍ତଙ୍କୁ, ପୋଲିସ କର୍ମୀମାନଙ୍କୁ ଯୋଗ ଶିଖେଇଛନ୍। ସେ ଯୋଗ ମାଷ୍ଟର ହେଇଯାଇଛନ୍ ଇହାଦେ। ତାଙ୍କର ଯୋଗ ଦେଖିକିରି ସମସ୍ତେ ଆଶ୍ଚର୍ଯ୍ୟ ହଉଛନ୍। ଇଏ ହଉଛନ୍ ସତ୍ୟନାରାୟଣ ସାହୁ, ତାଙ୍କର ସାଙ୍ଗେ ଆଲୋଚନା କର୍ମା। ସେ ଜଣେ ପୋଲିସ ବାଲା ହେଇକିରି କେତେବେଲେ ଟାଇମ୍ ପାଉଛନ୍, କେନ୍ତା ଯୋଗ କରୁଛନ୍, ଯୋଗ ଦ୍ୱାରା କାଣା ଲାଭ ହଉଛେ। ଆଜ୍ଞା, ଆପଣ ହାବିଲଦାର ଅଛନ୍ ରିଜର୍ଭରେ, ଆପଣଙ୍କର ଡ୍ୟୁଟି ବହୁତ ପଡୁଥିବା, ସେଥିରେ ବି ବହୁତ ବଢ଼ିଆ ଯୋଗ କରିପାରୁଛନ୍। ଆଜ୍ଞା, ନମସ୍କାର, ଜୟ ଜଗନ୍ନାଥ, ସବକୁ ଜୁହାର ଆଜ୍ଞା। ଆଜି ହେଲା ଆନ୍ତର୍ଜାତିକ ଯୋଗ ଦିବସ ହେ, ସେଥିର୍ ଲାଗି ଆଜ୍ଞା ସବକୁ ଯୋଗରେ ସ୍ୱାଗତ ହେ। ଯୋଗ କରୁନ୍ ଆଜ୍ଞା, ସୁସ୍ଥ ରହୁନ୍। ବେଲେ ଆଜ୍ଞା, ଯୋଗ ଇଟା ସମସ୍ତଙ୍କର ଲାଗି ଗୁଟେ ବିନା ମେଡିସିନରେ ଭଲ୍ ହବାର ଜିନିଷ ହେ। ମୁଇଁ ଇହାଦେ ବର୍ତ୍ତମାନ ବଦ୍ଧ ପଦ୍ମାସନରେ ଅଛେଁ। ତ ଦେଖୁନ୍, ଯେନ୍ଟା କି ସ୍ୱାମୀ ରାମଦେବ ଆମର କରୁଛନ୍, ଆସ୍ଥା ଚ୍ୟାନେଲରେ ଆପଣମାନେ ଦେଖୁଥିବେ, ଯେନ୍ଟା କି ଭାରତର ପ୍ରଧାନମନ୍ତ୍ରୀ ମୋଦିଜୀ ଶ୍ରୀ ଆମର ଯୋଗକୁ କରନ୍ତୁ, ସୁସ୍ଥ ରହନ୍ତୁ ବୋଲିକିରି କହୁଛନ୍। ସେଥିର୍ଲାଗି ଆପଣମାନେ ଆଜ୍ଞା ସମସ୍ତେ ଯୋଗ କରୁନ୍। ଚାକରିଆ ବାକରିଆ କି ଇଟା ସୁଖବାସୀ ସବକର୍ ଲାଗି ନିସେ ଆଜ୍ଞା, ସମସ୍ତେ ଯେ ବି କରବା ଯୋଗ, ଯୋଗ କଲେ ମନ ବି ଭଲ୍ ରହେବା, ତାର ସାଙ୍ଗେ ସାଙ୍ଗେ ଆଜ୍ଞା ଦିହେଁ ବି ଠିକ୍ ରହେବା। ଆପଣ ସବୁବେଲେ ହସୁଥିବେ, ଅଧିକା ଦିନ ବଞ୍ଚିବେ, ନାହେଲେ କେନ୍ତା କରି ଚାକିରି କରିବେ ଆଜ୍ଞା? ଯେ ଆଜ୍ଞା, ଆପଣ ଯେନ୍ ଯୋଗଟା କରୁଛନ୍, ଆପଣଙ୍କନୁ ପ୍ରେରଣା ପାଇକରି ଆଉ ବି ଅନ୍ୟମାନେ ବି ଶିଖଉଥିବେ ବି ଅନ୍ୟମାନଙ୍କୁ ନା, ଯେହେତୁ ଯେନ୍ ପୋଲିସ ବାଲେ ଅଛନ୍ ଆପଣ ସାଙ୍ଗେ, ସେମାନେ କାଣା କହେସନ୍ ଦେଖିକିରି? ଆଜ୍ଞା, ସମସ୍ତଙ୍କୁ ତ କେତେ ଜିନିଷ ଭଲ୍ ନାଇଁ ଲାଗେ। ଶୁଣୁନ୍ ଆଜ୍ଞା, ଗୁଟେ ସମ୍ବଲପୁରୀ ଆମର କୋଶଲି ଭାଷାରେ ଡାୟଲଗ ଅଛେ ଆଜ୍ଞା, ଢଗ ବୋଲସନ୍, ଟେବୁଲ ପାଖେ ଚଉକି, ଇଟା ଯେନ୍ତା ଅଛେ, ଟେବୁଲ ପାଖେ ଚଉକି ତ ଯାର ଯେନ୍ତା ସଉକି ତ, ସେନ୍ତା ଆଜ୍ଞା। ମୁଇଁ ଟିକେ ଟିକେ ଅଭ୍ୟାସ ଥିଲା ଆଜ୍ଞା, ଯେ ଫିଟ୍ ରହେମି, ପୁଲିସ ଚାକିରି କରମି, ଦେଶ ସେବା କରମି ବୋଲିକିରି। ସେନ୍ତା ଟିକେ ଟିକେ ଗାଁର ଅଭ୍ୟାସ ଟିକେ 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 କରୁଥିନି ଆଜ୍ଞା। ଗୁରୁ ନି ହେଲେ କିଛି ନୁହେଁ। ଦେଖିନି ଆଇଲି ପୁଲିସକେ ଲୋକଙ୍କର ପେଟ୍ ବଢ଼ିଗଲା, ଫାଷ୍ଟଫୁଡ ଖାଇଲେ, ଇଟା ସେଟା, ଇଆଡ଼ୁ ସିଆଡ଼ୁ ଖାଇଲେ। ଫାଷ୍ଟଫୁଡ ନି ଖାଉନ୍, ଦୂର ରହୁନ୍ ଆଜ୍ଞା। ଇ ବଏଲର ଫଏଲର ଖାଉଛନ୍ ଫାଷ୍ଟଫୁଡ ଆଜ୍ଞା, ପୁଡ଼ା ତେଲ ତିଆରି ହଉଛେ। ଯୋଗା କରୁନ୍ ଆଜ୍ଞା, ସୁସ୍ଥ ରହୁନ୍ ଦେଶୀ ଭଲିଆ। ଯେହେତୁ ଇହାଦେ ଯଦି ଦେଖମା, ପୁଲିସ ବାଲେ ବହୁତଟେ ପେଟ୍ ମାନେ ବଢ଼ି ଯାଉଛେ, ତ ଯୋଗ କରବାର ବହୁତ ଜରୁରୀ। ଆଜ୍ଞା, ଦେଖୁନ୍ ଆଜ୍ଞା, ମୁଇଁ ଗୁଟେ କରୁଛେଁ ଏବେ। ଦେଖୁନ୍, ବକ୍ର ମୟୂରାସନ। ଦେଖୁଥିବେ, ଇହାଦେ ବକ୍ର ମୟୂରାସନ କରୁଛନ୍, ଯିଏ କି ପୋଲିସ ହାବିଲଦାର ଅଛନ୍ ସତ୍ୟନାରାୟଣ ସାହୁ। ପରଫେକ୍ଟ ହିସାବେ ଯୋଗ କରୁଛନ୍। ବିଭିନ୍ନ ପ୍ରକାରର ଯେନ୍ଟା କି କଷ୍ଟସାଧ୍ୟ ଯୋଗ ବି ସେ ସାଧନା କରି ସାରିଛନ୍। ତାକର ସାଧନା ବଳରେ ସେ ଇହାଦେ ଜଣେ ଯୋଗ ଶିକ୍ଷକ ବି ହେଇଯାଇଛନ୍। ତାକର ଅନେକ ପୋଲିସ କର୍ମୀମାନଙ୍କୁ ଯୋଗ ବି ଶିଖଉଛନ୍, ତାର ସାଙ୍ଗେ ସାଙ୍ଗେ ନିଜର ଡ୍ୟୁଟି ବି କରୁଛନ୍। ଇଟା କେନ୍ ଆସନଟା ଆପଣ କରୁଛନ୍? ଦେଖୁନ୍ ଆଜ୍ଞା, ଏଟା ଆଜ୍ଞା ବହୁତ କଷ୍ଟସାଧ୍ୟ ଆସନ, ଏଟା କରବାର୍ କେ ବହୁତ ଟାଇମ୍ ଲାଗବା ଆଜ୍ଞା। ଦେଖୁନ୍, କିନ୍ତୁ କଷ୍ଟ କଲେ କୃଷ୍ଣ ମିଲେ ଆଜ୍ଞା, କର୍ମ କରି ଚାଲ, ଫଲ ଆପଣଙ୍କ ଉପର ବାଲା ଦେବା ସାର୍। ଦେଖୁନ୍ ଆଜ୍ଞା, ଦେଖୁନ୍ ଆପଣ ଏଇ ଆସନରେ ଆଜ୍ଞା ମେରୁଦଣ୍ଡ ଠିକ୍ ରହେବା ସଙ୍ଗେ ସଙ୍ଗେ ଆପଣଙ୍କର ବଡି ସବୁ ପାର୍ଟ ପୁର୍ଜା ଠିକ୍ ରହେବା। ବର୍ତ୍ତମାନ କରୁଛେଁ ହଲାସନ, ଦେଖୁନ୍ ଆଜ୍ଞା। ଦେଖୁନ୍, ଏଟା ହଳାସନ ବି କରିକିରି ଦେଖଉଛନ୍ ସେ, ବିଭିନ୍ନ ପ୍ରକାର ଯୋଗ ପ୍ରକ୍ରିୟା କରିକିରି ଦେଖଉଛନ୍। ଆଜି ବି ରିଜର୍ଭ ପଡ଼ିଆରେ ବି ଦେଖେଇଥିଲେ, ବିଭିନ୍ନ କାର୍ଯ୍ୟକ୍ରମରେ ତାକର ଯୋଗ ଦେଖାସନ୍। ତାର ସାଙ୍ଗେ ସାଙ୍ଗେ ସତ୍ୟନାରାୟଣ ସାହୁ ଜଣେ ଉଚ୍ଚକୋଟୀର କଳାକାର ବି। ଇଏ ବିଭିନ୍ନ ଗାଁର ଡ୍ରାମାରେ ଅଭିନୟ କରୁଥିଲେ, ଏବେ ବି ଯେତେବେଳେ ସମିଆ ମିଲସି କମେଡି ବି କରସନ୍। ଆଜ୍ଞା, ଆପଣ ତ କଳାକାର ବି, ଯୋଗ ସାଙ୍ଗେ କଳାକାର ବି। ହଁ, ଆଉ ଗୁଟେ ଦେଖଉଛନ୍, ଯୋଗ ଆସନ ଦେଖଉଛନ୍। ଏଟା କାଁ ଆସନଟା ଏଟା କହୁଛନ୍? ଏଟା ମୟୂରାସନ। ମୟୂର ଯେନ୍ତା ଥିସି, ମୟୂର ଭଲିଆ ଇ ମୟୂରାସନ କରାଯାଉଛେ। ଏଥିରେ ବି ବହୁତ କିଛି ଫାଇଦା ମିଲି ପାରସି ଶରୀର ଲାଗି, ବହୁତ ସୁସ୍ଥ ରହିପାରବେ ଆପଣ ଯୋଗ କରିକିରି, ନିରୋଗ ରହିପାରବେ। ଯୋଗ ଗୁଟେ ଏନ୍ତା ଗୁଟେ ଜିନିଷଟେ ଯେନ୍ଟା କି ବିନା ମେଡିସିନରେ ବିଭିନ୍ନ ରୋଗ ଭଲ୍ ହେଇଯାଉଛେ, ଯେନ୍ଟା କେ ନେଇକରି ଇହାଦେ ଆନ୍ତର୍ଜାତୀୟ ଯୋଗ ଦିବସ କରାଯାଉଛେ। ଦେଶ ବିଦେଶ ସବୁନ ଯୋଗ କରୁଛନ୍ ସମସ୍ତେ। ଆଜି ପୋଲିସ ହାବିଲଦାର ଜଣେ ନିଜର ଯୋଗ ଦେଖଉଛନ୍। ଆଜ୍ଞା, ଆପଣ ଇ ଯେନ୍ ଯୋଗ କରୁଛନ୍, ତାର ସାଙ୍ଗେ କଳାକାର ବି ଆପଣ, ବିଭିନ୍ନ ଜାଗାରେ କମେଡି ଶୋ ମାନକୁ ବି କରସନ୍। ଗୁଟେ ବେଲେ ମନଟା ବେଶୀ ଖୁସି ଲାଗ୍ସି ଆଜ୍ଞା, ଯୋଗ କରିକରି ଯେ କଳାକାର ବି ହେଇଯାଇଛନ୍? ବିଲକୁଲ ଆଜ୍ଞା। ହେଇ ଥାଉ, ଆଉ ଯୋଗା କରନ୍ତୁ ନାହିଁ। ସମୟ ବଡ଼ ମୂଲ୍ୟବାନ। ଟାଇମରେ ସୂର୍ଯ୍ୟ ଉଦୟ ହେବା ପୂର୍ବରୁ ଉଠ। ଏଟା କାହା ଭଏସ? ଜୟରାମ ସାମଲଙ୍କ ଭଏସ। ଆଜ୍ଞା, ମୁଇଁ କଳାକାର ନି ସେ କି ଆଜ୍ଞା, ମୁଇଁ ଧଲାକାର ନି ସେ, ମୁଇଁ ହେଲେ ଚଲାକାର, କାମ ଚଲାକାର ଆଜ୍ଞା, କାମ ଚଲାବା ଲୋକ ଯେ ଲେଟିଂ ତ ପାର୍ଲାମେଣ୍ଟ ଆଜ୍ଞା। ଆଜ୍ଞା, ଦୁନିଆରେ ଦୁଇ ଜଣ ହେଲେ ମହାନ, ଜୟ ଯବାନ, ଜୟ କିଷାନ। ଆଜ୍ଞା, ଚାଷୀ ଯଦି ନାଇଁ କମାବା ବଲେ ଆଜ୍ଞା, ଚାଟି ମକରା, କୀଟ ପତଙ୍ଗ, ଚାକିରିଆ ବାକିରିଆ ସବୁ ମରିଯିବେ, ନେତା ମନ୍ତ୍ରୀ ସଭେ ମରିଯିବେ ଆଜ୍ଞା। ତ କାଣା ଆପଣ ଇହାଦେ ଲାଷ୍ଟ ପ୍ରଶ୍ନ ରହେବା ଆପଣଙ୍କୁ ଯେ ଅନ୍ୟମାନଙ୍କୁ କାଣା କହେବେ ଯୋଗ କେ ନେଇକି? ନମସ୍କାର ଆଜ୍ଞା, ସମସ୍ତେ ଯୋଗ କରୁନ୍, ସୁସ୍ଥ ରହୁନ୍ ଆଜ୍ଞା, ସବୁବେଲେ ହସୁଥିବେ। କିଛି ନାଇଁ ଆଜ୍ଞା, ଚାକିରି ବାକିରି କରବାର୍ ଲାଗି କିଏ ଆଜ୍ଞା ମତେ ଘରକେ ଡାକିନି ଆଜ୍ଞା। ମୁଇଁ ଏଇଥିଲି ଆଜ୍ଞା, ମୁଡ୍ ଭିଜେଇଛେଁ, ଛୁରାକେ ଡରମି କେଁ, ମାନେ ମୁଣ୍ଡ ଓଦା କରିଛି, ଏଇ ଚାକୁକୁ ଡରିବି କି? ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଶୁଣୁଥିଲେ ଜଣେ କଳାକାର ସାଙ୍ଗେ ସାଙ୍ଗେ ଗୋଟେ ଯୋଗ କରୁଛନ୍। ଇହାଦେ ପୋଲିସ ହାବିଲଦାର ଅଛନ୍ OSAPରେ, ତାଙ୍କର ଉଚ୍ଚ କୋଟିର ଯୋଗ ଦେଖଉଛନ୍। ଆଜି ଯୋଗ ଦିବସରେ ସମସ୍ତଙ୍କୁ ବାର୍ତ୍ତା ଦେଇଛନ୍, ଯୋଗ କରୁନ୍ ଆଉ ନିରୋଗ ରହୁନ୍। ବଲାଙ୍ଗୀରନୁ କ୍ୟାମେରା ପର୍ସନ ଆଶିଷଙ୍କର ସାଙ୍ଗେ ଘଟେଶ୍ୱର ମିଶ୍ର, OTV।